ଆସିଛନ୍। ହଏ। ଆମେ କେନ୍ତା କରି ଚିହ୍ନି ପାରମା? ତାକର ମା ମାନେ ନାଇଁ ଜାନବାର୍ ତାଲି ହୋ, ଆମେ କାହିଁ ଜାନମୁ ଯେ କୃଷ୍ଣ? ଆମେ କଥାଟେ ପଚରାମା। ହଁ। ଆମର୍ କଥାର ଉତ୍ତର ଦେଇ ପାରଲେ, ହଏ, ପ୍ରକୃତରେ କୃଷ୍ଣ ବୋଲି ଆମେ ଚିହ୍ନି ପାରମା। ସତ୍ କଥା ଲୋ। ନନୀ। ଓ। ଗୋପପୁରର କଲା କାନୁ ନନ୍ଦ ନନ୍ଦନ। ଗୋପପୁରର କଲା କାନୁ ନନ୍ଦ ନନ୍ଦନ ଗୋ ବାବୁ, ନନ୍ଦ ନନ୍ଦନ। କହ କହ କଲା କାନୁ ଗୋପର ଜନମ ବାବୁ ବ୍ରଜମୋହନ। ନା ଲୋ ନନୀ, ସବୁ କୃଷ୍ଣ କହେସନ୍ ମଥୁରା ଜନମ। ହେଲେ କୃଷ୍ଣ ଭଗବାନ ମଥୁରା ନ ଜନମ ହେଇଛନ୍ ସତେ। ଫେର୍ କାଁ ହେଲା ସେ? ହେଲେ ମଥୁରା ନ ତାକର କିଛି କରା ନାହିଁ। ଆର୍ କେନ? ସବୁ କିଛି ଗୋପୁରେ କରା ହେଇଛେ। ହଏଲ। ଆଜି ବାବୁକେ ଗୋପୁରର କଥା ଟିକେ ପଚରେ ଦେଖମା। ହଏଲ। ଆରେ ତମା ପାତ୍ରେ ବସୁଦେବ, ତମକୁ ଭରିଲେ ମାଧବ ଗୋ, ତୁମର ନାହିଁ ନଲା ଥିଲା ସ୍ରବ। କିପରି ଗୋପରେ ନାଭି କଲେ ଛେଦନ, କେଉଁ ଅସ୍ତ୍ର ଧରି ନାଭି କାଟିଲେ ପୁଣ, ଗୋପପୁର କଲା କାନୁ ନନ୍ଦ ନନ୍ଦନ ବାବୁ ବ୍ରଜମୋହନ। ନାଲୋ ନାନୀ, ହଁ। ଯେତେବେଲେ ବାବୁ ଜନମ ହେଲେ, ହଁ, ତାକର ବାପା ବସୁଦେବ, ହଁ, ନାହିଁ ନଲା ସର ସର ଜୁଗରାଲେ ତମା ପାତ୍ରରେ, ହଁ, ଆର ଧରି କରି ଗୋପୁରକେ ପଲାଲେ। ଗୋପୁରେ ଯେନ୍ ତାକର ନାଭିଟା କଟା ହେଲା, ହଁ, ସେ ନାଭିକେ କିଏ କାଟିଥିଲା ଯେ ତାର୍ ନାଁକେ କହିଦେବେ। ହଁ। ଆର୍ କେନ୍ ଅସ୍ତ୍ରରେ କଟା ହେଇଥିଲା ଯେ ସେ ଅସ୍ତ୍ରର ନାଁ କହିବେ। ନନୀ, ଆରେ କେଉଁ କରେ ତମକୁ ଥୋଇ, ତମକୁ ତେଲ ଘଷିଲେ ମାଧଇ ଗୋ, ତମକୁ ତେଲ ଘଷିଲେ ମାଧଇ। କେଉଁ କାଠ ଜାଲି ନାଭି ସେକିଲେ ପୁଣ, କେଉଁ କାଠ ଜାଲି ନାଭି ସେକିଲେ ପୁଣ, ଗୋପପୁରର କଲା କାହ୍ନୁ ନନ୍ଦ ନନ୍ଦନ ବାବୁ ବ୍ରଜମୋହନ। ନାଲୋ ନନୀ, ହଁ। ଗୋପୁରେ ଯେନ୍ ବାବୁର ନାଭିଟା କଟା ହେଲା, ହଁ, ସେ ନାଭିକେ ତ ସେକିଲେ। ହଏ। ହେଲେ କାଁ କାଠ ଜାଲି କରି ନାଭିକେ ସେକିଥିଲେ ଯେ, ହଁ, ସେ କାଠର ନାଁ କହିଦେବେ। କହିଲ। ନନୀ ଲୋ, ଆର୍ କେଉଁ ପଦାର୍ଥକୁ ଧରି ତମକୁ କ୍ଷୀର ଖୁଆଇଲେ ହରି ଗୋ, ତମକୁ କ୍ଷୀର ଖୁଆଇଲେ ହରି। କେଉଁ ଶଯ୍ୟା ପରେ ତମେ କଲ ଶୟନ, କେଉଁ ଶଯ୍ୟା ପରେ ତମେ କଲ ଶୟନ, ଗୋପପୁରର କଲା କାହ୍ନୁ ନନ୍ଦ ନନ୍ଦନ ବାବୁ ବ୍ରଜମୋହନ। ନନୀ ଲୋ, ହଁ। ତାକର ମାତା ଯଶୋଦା, ହଏ, ଯେତେବେଲେ ବାବୁକେ କ୍ଷୀର ଖୁଆଲେ, ହଁ, କାଁଥି ଖୁଆଇଥିଲେ? ହଏ। ଚାମୁଚ ଥି, ହଁ, କି ଗିନା ଥି, ହଁ, କି ତାସନି ଥି, ହଁ, କି ଆଜିକାଲି ବଜାରେ ଯେନ୍ ଡବା ମାନେ ମିଲୁଛେ, ପ୍ଲାଷ୍ଟିକଟା ବୋଲଛ। କାଁଥି କ୍ଷୀର ଖୁଆଇଥିଲେ ଯେ, ହଁ, ସେ ଜିନିଷର ନାଁ କହିଦେବେ। କହିଲ। ବାବୁକେ ଯେତେବେଲେ ଶୁଆଲେ, ହଁ, ମା ଖଟେ ଶୁଏଇଥିଲେ, ହଏ, କି ପଲକ ଥି ଶୁଏଇଥିଲେ, ହଁ, କି ତଲେ ଶୁଏଇ ଦେଇଥିଲେ, ହଏ, କେନ୍ ବିଛଣା ପକେଇକରି ଶୁଏଇଥିଲେ ଯେ, ହଁ, ସେ ବିଛଣା ନାଁ କହିଦେବେ। କହିଲ। ଆର୍ ମାତା ପୁତ୍ର ଥିଲ ଶୋଇ, ହେ ପ୍ରଭୁ ନୀଳ ମାଧଇ ତମେ, ହେ ପ୍ରଭୁ ନୀଳ ମାଧଇ, ଯଶୋଦାକର ହାତ ତମର ଦେହେ ଦେଇଣ, ଯଶୋଦାକର ହାତ ତମର ଦେହେ ଦେଇଣ, ଗୋପପୁରର କଲା କାହ୍ନୁ ନନ୍ଦ ନନ୍ଦନ। ରୂପ ପୂରଣ କଲା କାହ୍ନୁ ନନ୍ଦ ନନ୍ଦନ ବାବୁ ବ୍ରଜମୋହନ। ନା ଲୋ ନାନୀ, ହଁ। ଯେତେବେଲେ ତାକର ମାତା ବାବୁକେ ଧରି କରି ଶୁଇଥିଲେ, ହଏ। ମା ବାବୁର ଦିହେଁ ଡେବ୍ରି ହାତ ଦେଇଥିଲେ କି ଭୁଜନି ହାତ ଦେଇଥିଲେ, କେନ୍ ହାତ ଦେଇକରି ତାକର ଦିହେଁ ଶୁଇଥିଲେ ଯେ ସେ ହାତର ନାଁ କହିଦେବେ। ପଏଲା। ଆର ଚିନ୍ତାରେ ଥିଲ ଶୋଇ, ତମକୁ କିଏ ଜୁଗିଲା ମା ଧୋଇ ଗୋ, ତମକୁ କିଏ ଜୁଗିଲା ମା ଧୋଇ? ଅଏଠୁ ବଲୁଛେ ଦେବ ଶାସ୍ତ୍ରେ ପ୍ରମାଣ, ଅଏଠୁ ବଲୁଛେ ଦେବ ଶାସ୍ତ୍ରେ ପ୍ରମାଣ, ରୂପ ପୂରଣ କଲା କାହ୍ନୁ ନନ୍ଦ ନନ୍ଦନ ବାବୁ ବ୍ରଜମୋହନ। ନା ଲୋ ନନୀ, ବାବୁ ଯେତେବେଲେ ଶୁଇଥିଲେ, ହଁ। ତାହାକୁ କେ କେ ଜୁଗିଥିଲେ? ହଏ। ସେମାନଙ୍କର ନାଁ ମାନେ କହିଦେବେ। ହଁ। ଆର୍ ଏଟା କେନ୍ ପୁରାଣରେ ଅଛେ କହିଦେବେ। ପଚରେଇ ଆସ ତ। ବାବୁ ଗୋ। କାଏ ହେଲେ ଗୋ? ମା, ତମର ନାହିକେ କ୍ୟାଥି କାଟିଥିଲେ, କିଏ କାଟିଥିଲା, ଇ ସବୁ କହ ପରେ। ହସ୍ପିଟାଲ ତ ଚେପନା ଥି ଚେପେଇ ଦେଇଥିଲେ। ହଏ, ଏତି ତ ବଢ଼ା ଜିନିଷ। ସଖା, ତମେ ତ ମଥୁରାରେ ଜନ୍ମ ହେଲ, ମଥୁରାରେ ତମର କିଛି ନାଇଁ କରି। ଯେତେବେଲେ ମଥୁରାରେ ଜନ୍ମ ହେଲ, ତୁମର ବାପା ବସୁଦେବ ରାତିରେ ତମ୍ବା ପାତ୍ରେ ଯୁଗରେ କରି ଗୋପୁରକେ ନେଇଥିଲେ, ଗୋପୁରେ ତୁମର ନାହି ନଲା ସବୁ କାଟିଥିଲେ। ମାଇ ଘରେ ମତେ ଗୋପୁର ଜନ୍ମ ପତ୍ରେଛନ୍। ଆଗ କହିଦେବି ଗୋପର ଜନମ, କହିଦେବି ଗୋପର ଜନମ। ରାଧା ମାଗି ଶୁଣ ଗେଲେହି ଶୁଣ, ଗେଲେହି ଶୁଣ। କହିଦେବି ଗୋପର ଜନମ, ଏ କହିଦେବି ଗୋପର ଜନମ। ରାଧା ମାଗି ଶୁଣ ଗେଲେହି ଶୁଣ, ଗେଲେହି ଶୁଣ। ଯେତେବେଲେ ତୁମର ବାପା ବସୁଦେବ ଗୋପୁରେ ତୁମକୁ ଛାଡ଼ଲେ, ଗୋପୁରେ ତୁମର ନାହିକେ କାଟିଥିଲା ବୋଲୁଛନ୍। କାଁ ଅସ୍ତ୍ରରେ ନାହିଟା କାଟିଥିଲେ ବୋଲୁଛନ୍? ଆଗୋ ସୁବର୍ଣ୍ଣ ଯେ ଶାମୁକାରେ ଗୋପେ ମୋର ନାଭି କାଟିଲେ ଗୋ, ଗୋପେ ମୋର ନାଭି କାଟିଲେ। ଏ ସୁବର୍ଣ୍ଣ ଯେ ଶାମୁକାରେ ଗୋପେ ମୋର ନାଭି କାଟିଲେ ମାଇ, ଗୋପେ ମୋର ନାଭି କାଟିଲେ। ଦାଇ ମାତା ଦେଗିଥିଲେ ପୁଣ, ଦାଇ ମାତା ଦେଗିଥିଲେ ପୁଣ। ରାଧା ମାଗି ଶୁଣ ଗେଲେହି ଶୁଣ, ଗେଲେହି ଶୁଣ। ଯେତେବେଲେ ଗୋପୁରେ ମୋର୍ ନାହିକେ କାଟିଲେ ରେ ବାବୁ, କେନ୍ ଚକୁ ଥି କି ପନଖି ଥି ମୋର୍ ନାହିକେ ନାଇଁ କାଟି। କାଥି ସେ କାଟିଥିଲେ? କି ବ୍ଲେଡ ଥି ବୋଲେ ମୋର୍ ନାହିକେ ନାଇଁ କାଟି। କାଥି କାଟିଥିଲେ? ହେ ଅନ୍ତୁଡ଼ି ଶାଲେ ଚକୁ କରିଥିଲା ଯେ କାଟିଲେ କେଁ? କାହିଁ ପାଇଲୁ, କାହିଁ ପାଇଲୁ ରେ ବୁଆ? ସୁବର୍ଣ୍ଣର ଶାମୁକାରେ ଗୋପୁରର ଗୋପୀମାନେ ମୋର୍ ନାହିକେ କାଟିଥିଲେ, ଆର୍ ସେ ସୁବର୍ଣ୍ଣର ଶାମୁକା ଧାଇ ମାତା ଦେଇଥିଲେ। ଆର୍ ଗୁଟେ କହିଛନ୍ ରେ ବାବୁ, ଯେତେବେଲେ ତୁମର ନାହିକେ କାଟିଲେ, କାଁ କାଠ ଜଲେଇ କରି ନାହିକେ ସେକିଥିଲେ ବୋଲୁଛନ୍। ଆଗୋ ଅଗୁର ଚନ୍ଦନ କାଠ, ଅଗ୍ନି ଜାଲିଲେ ସଙ୍ଗାତ ଗୋ, ଅଗ୍ନି ଜାଲିଲେ ସଙ୍ଗାତ। ଏ ଅଗୁର ଚନ୍ଦନ କାଠ, ଅଗ୍ନି ଜାଲିଲେ ସଙ୍ଗାତ ମାଇ, ଅଗ୍ନି ଜାଲିଲେ ସଙ୍ଗାତ। ନାଭି ଘଟି ସେକିଥିଲେ ପୁନ, ନାଭି ଘଟି ସେକିଥିଲେ ପୁନ। ରାଧା ମାଗି ଶୁଣ ଗେଲେଇ, ଶୁଣ ଗେଲେଇ, ଶୁଣ। ଯେତେବେଲେ ଗୋପପୁରେ ମୋର୍ ନାହିକେ କାଟିଲେ ରେ ବାବୁ, ଅଗୁର ଚନ୍ଦନ କାଠ ଆନିକରି ଗୋପପୁରର ଗୋପୀମାନେ ମୋର୍ ନାହିକେ ସେକିଥିଲେ। ଆର୍ ଗୁଟେ କହିଛନ୍, ତୁମର ମା ଯଶୋଦା ତମକୁ ଯେନ୍ ପହେଲା କ୍ଷୀର୍ ପିଆଲେ, କାଁଥି କ୍ଷୀର୍ ପିଏଇଥିଲେ, ଗୁରସ୍ ପିଏଇଥିଲେ ବୋଲଛନ୍। ହଏ, କେନ୍ ଗିନା ଥି କି, କେନ୍ ଗିଲାସ ଥି କି, କେନ୍ ଚାମୁଚ ଥି କି, କେନ୍ ଟାସନି ଥି କି, ଏବେ ସେଟା ମିଲୁଛେ। କାଣା ମିଲୁଛେ? ପ୍ଲାଷ୍ଟିକର ସେ ଡବା। ହେ ଟାଇମରେ ତୁଇ କାହିଁ ପାଇଲୁ ତୁଇ ହେଟା? ହେ ଟାଇମରେ କିଛି ନି ଥାଇ, ଅନ୍ତୁଡ଼ି ସାଲେ କାଣା ଥିଲା, କିଛି ନି ଥାଇ। ଆଗୋ ସୁବର୍ଣ୍ଣ ଯେ ଶାମୁକାରେ ଯଶୋଦା କ୍ଷୀର ଚିପିଲେ ଗୋ, ଯଶୋଦା କ୍ଷୀର ଚିପିଲେ। ଏ ସୁବର୍ଣ୍ଣ ଯେ ଶାମୁକାରେ ଯଶୋଦା କ୍ଷୀର ଚିପିଲେ ମାଇ, ଯଶୋଦା କ୍ଷୀର ଚିପିଲେ। ଆନନ୍ଦରେ କ୍ଷୀର ଖାଏ ପୁଣ, ଆନନ୍ଦରେ କ୍ଷୀର ଖାଏ ପୁଣ। ରାଧା ମାଗି ଶୁଣ ଗେଲେଇ, ଶୁଣ ଗେଲେଇ, ଶୁଣ। ଯେତେବେଲେ ମୋର୍ ମା ଯଶୋଦା ମତେ ଗୁରସ୍ ପିଆଲେ ରେ ବାବୁ, କେନ୍ ଚାମୁଚ ଥି କି ନି ଗିନା ଥି କି ତାସିନି ଥି ମତେ ନାଇଁ ପିଏଇ। ହେ ଅନ୍ତୁଡ଼ି ସାଲେ କ୍ଷୀର୍ ଖୁରି ଗିନା ଥିଲା ଯେ ମୋର୍ ମା ଯଶୋଦା ପିଆଲା କାଏଁ ମତେ। ହେ ଅନ୍ତୁଡ଼ି ସାଲେ ଥିଲା। ସୁବର୍ଣ୍ଣର ଶାମୁକାରେ ମୋର୍ ମା ଯଶୋଦା ମତେ ପହେଲା କ୍ଷୀର୍ ପିଏଇଥିଲେ ସେଠି। ଆର୍ ଗୁଟେ କହିଛନ୍, ତୁମର୍ ମା ଯେନ୍ ତମକୁ ଶୁଏଇଥିଲେ, ଖଟେ ଶୁଏଇଥିଲେ କି ତଲେ ଶୁଏଇଥିଲେ? କାଁ ବିଛନାରେ ଶୁଏଇଥିଲେ ତମକୁ? ଆର୍ ତୁମର୍ ମା ଯଶୋଦା ତୁମର୍ ସାଙ୍ଗେ ଯେନ୍ ଶୁଇଥିଲେ, ତୁମର୍ ଦିହେଁ କେନ୍ ହାତ୍ ଦେଇକିରି ଶୁଇଥିଲେ ବୋଲୁଛନ୍? ଆଗୋ ନେତର ସୁପତି ମାଇ ତଳରେ ଥିଲେ ବିଛାଇ ଗୋ, ତଳରେ ଥିଲେ ବିଛାଇ। ନେତର ସୁପତି ମାଇ ତଳରେ ଥିଲେ ବିଛାଇ ଗୋ, ତଳରେ ଥିଲେ ବିଛାଇ। ଯଶୋଦା ଦକ୍ଷିଣ ହାତେ, ଯଶୋଦା ଦକ୍ଷିଣ ହାତେ, ମୋର୍ ଦେହେ ଦେଗିଣ। ରାଧା ମାଇ ଶୁଣ ଗେଲେଇ, ଶୁଣ ଗେଲେଇ, ଶୁଣ। ବାବୁ, ଯେତେବେଲେ ମୋର୍ ମା ଯଶୋଦା ମତେ ଶୁଏଇଥିଲେ, କେନ୍ ଖଟେ ନେସି, କେନ୍ ପଲଙ୍କରେ ନାଇଁ ଶୁଏ ମତେ। ହେ ଅନ୍ତୁଡ଼ି ସାଲେ ଖଟ୍ ପିଣ୍ଡା ଥିଲା ଯେ ମୋର୍ ମା ଯଶୋଦା ମତେ ଶୁଆଲେ କେଁ? ତଲେ ଗୁଟେ ନେତ୍ରର ସୁପତିଟେ ବିଛେଇ ଦେଲେ, ଆର୍ ମୋର୍ ମା ଯଶୋଦା ମତେ ଶୁଆଲେ। ମୋର୍ ମା ଯେନ୍ ମୋର୍ ସାଙ୍ଗେ ଶୁଇଥିଲେ, ତାକର୍ ଡେବିରି ହାତ୍ ମୋର୍ ଦିହେଁ ଦେଇକରି ଶୁଇଥିଲେ। ଯେତେବେଲେ ଅନ୍ତୁଡ଼ି ସାଲେ ମା ପୁଅ ଶୁଇଥିଲ, ତମକୁ କିଏ କିଏ ଜୁଗିଥିଲେ ବୋଲଛନ୍। ଆଗୋ ଅନ୍ତୁଡ଼ି ସାଲେ ଶୟନ ଜଗିଥିଲେ ଚନ୍ଦ୍ରସେନ ମାଇ, ଜଗିଥିଲେ ଚନ୍ଦ୍ରସେନ। ଏ ଅନ୍ତୁଡ଼ି ସାଲେ ଶୟନ ଜଗିଥିଲେ ଚନ୍ଦ୍ରସେନ ଗୋ, ଜଗିଥିଲେ ଚନ୍ଦ୍ରସେନ। ଏ ଗୋପୀମାନେ ରଗିଥିଲେ ପୁଣ, ଗୋପୀମାନେ ରଗିଥିଲେ ପୁଣ। ରାଧା ମାଇ ଶୁଣ ଗେଲେଇ, ଶୁଣ ଗେଲେଇ, ଶୁଣ। ଯେତେବେଲେ ଅନ୍ତୁଡ଼ିଶାଲେ ମା ପୁଅ ଶୋଇଥିଲୁ, ଚନ୍ଦ୍ରସେନ ଯୋଗିକିରି ଆମକୁ ଥିଲେ, ଆର୍ ଗୋପପୁରର ଗୋପୀମାନେ ସମସ୍ତେ ମତେ ଜୁଗିକିରି ରହିଥିଲେ। ଆର୍ ଗୁଟେ କହିଛନ୍, କେନ୍ ପୁରାଣନେ କେତେ ପୃଷ୍ଠାରେ ଇଟା ଅଛେ ବୋଲୁଛନ୍। ଏ ବୁଆ, ଜମିନ ଘିନବୁ, ତୋର ପଲଟ ନମ୍ବର ନେଇ ଦେଖଉ। କହିଦେମା, କେନ୍ ପୁରାଣନେ କେତେ ପୃଷ୍ଠାରେ ଅଛେ ଯେ। ବର୍ଷା ଟକ ଟକା ନୁ ଦେଖେ। ଆଗୋ 104 ପୃଷ୍ଠା ମାହି ହରିବଂଶ ଦେଖ ଯାଇ ଗୋ, ହରିବଂଶ ଦେଖ ଯାଇ। ଏ 104 ପୃଷ୍ଠା ମାହି ହରିବଂଶ ଦେଖ ଯାଇ ଗୋ, ହରିବଂଶ ଦେଖ ଯାଇ। ଅଧମ ଟୁର ରଚନ, ଅଧମ ଟୁର ରଚନ। ଏ ରାଧା ମାଗେ ଶୁଣ ଗେଲେ ଶୁଣ, ଗେଲେ ଶୁଣ। ଇହାଛିନ୍ ଚିହ୍ନି ପାରଲେ କାଁ ପଚରା ତ? ନା ଲୋ ବହୁ। ଓ। ମା, ଇହାଦେ ଚିହ୍ନି ପାରଲ କେଁ ବୋଲେ ହେଲା କେଁ ବୋଲଛ? ନା ଲୋ ନାନୀ। ଓ। ମା, ହେଲା ନା ଯେ ଜନ ବୋଲ। ଆଗୋ। କାଁ ହେଲା? ମା, ଦର ଦର ପେନ୍ ବସଲା ତୁମର ଖଟ। କେତେ ଆଶା କରି ମାମୁ ଘର ବୋଲି ଆସିଥିନୁ। ଆଗୋ ତୁମର ଭଞ୍ଜାମି ଆଇଛେ, ମୋର୍ ନାଁ କୃଷ୍ଣଚନ୍ଦ୍ର ବଏଲି। ମତେ ବିଶ୍ୱାସ ନି କଲେ ମାନେ, ଚୋର ମାକଡ଼ ବଏଲେ। ଆମେ କେନ୍ତା କରି ବିଶ୍ୱାସ କରେ ମୋର୍ ମାଇ ଘରେ ବୋଲି କରି? ଆମେ ଗଲେ ବିଶ୍ୱାସ ନି କରବା। ଶୁଣ ଲୋ ଚନ୍ଦ୍ର ବଦନୀ, କହ ତୋ ଜନ୍ମ କାହାଣୀ, ନ ଖାଇ ନ ପିଇ କେନେ ଥିଲୁ ମଉନ। କିଏ ଖୁଆଇଲା କ୍ଷୀର, କର୍ଣ୍ଣ ଗୁରୁ କିଏ ତୋର? କିଏ ଖୁଆଇଲା କ୍ଷୀର, କର୍ଣ୍ଣ ଗୁରୁ କିଏ ତୋର? କୃଷ୍ଣଙ୍କୁ କେଉଁ ଜାଗାରେ ନେତ୍ରେ ଦେଖିଲୁ? ରାଧା କୃଷ୍ଣ ଗତି ମୁକତି, ରାଧା କୃଷ୍ଣ ଗତି ମୁକତି। ହୀନ ରାତୁ ସେ ପାଦରେ କରେ ବିନତି। ସଖା, ଯେତେବେଲେ ମାଇ ଘରେ ମର୍ତ୍ତ୍ୟ ମଣ୍ଡଳୀ ଜନ୍ମ ହେଲେ ରେ ବାବୁ, ତାକର୍ ଆଁଖ୍ ନି ଦିଶୁଥାଇ, ତୁଣ୍ଡ ନେ ଫୁଟୁଥାଇ, ବିଲକୁଲ ନାଇଁ। କାନ୍ ନେ ଶୁଭୁଥାଇ, ତାକୁ କେନ୍ତା କରି କାନ୍ ଶୁଭଲା, କୃଷ୍ଣକୁ କେନ୍ ଜାଗାରେ ଦେଖିଥିଲେ, ତାକୁ ଖାଦ୍ୟ କିଏ ଯୋଗଉଥିଲା, ପଚରା ଟିକେ ତ। ତମର ଖାତା ଟିକେ ଖୁଲା। ନା ଲୋ ବହୁ। ମା, ବାବୁ ଘରେ ପଚରୁଛନ୍ ଲୋ ତମକେ। ମା, କୃଷ୍ଣ କେନ ଦେଖିଥିଲ, କିଏ ଖାଇବାର କେ ଦେଇଥିଲା, ତୁମର କାନ୍ ନି ଶୁଭୁଥାଇ, କେନ୍ତା କରି ଶୁଭଲା ପରେ କହିଦିଅ। ନା ଲୋ ନାନୀ। ଓ। ମର୍ତ୍ତପୁରକେ ଯେତେବେଲେ ଜନ୍ମ ହେଇ ଆସଲ। ହଏ। କାହାର ସାହେବ କରି ମର୍ତ୍ତପୁରକେ ଜନ୍ମ ହେଇ ଆସଲ ବୋଲଛନ୍। ହଏ ଲୋ। ତମକୁ କର୍ଣ୍ଣ ମନ୍ତ୍ର କିଏ ଦେଲା ବୋଲଛନ୍। ହଏ। ତୁମେ ତ ନାଇଁ ଖାଉଥାଇ, ହଁ, କି ଆଖି ନାଇଁ ଦେଖୁଥାଇ ବୋଲଛନ୍। ବିଲକୁଲ ନାଇଁ। କୃଷ୍ଣକେ କେନୁ ଆଘ ଆଖି ଦେଖିଛ ବୋଲଛନ୍। କହେଲେ ତ ଲୋ। ନା ଲୋ ନନୀ। ହଁ। ବୋଇଲେ ଏଇଟା କହିଦେବାର କେ ପଡ଼ବା। ଆର୍ କେ ଡରମା ଭାଲି ମନକେ। ନନୀ ଲୋ। ହଁ। ଶୁଣ ଗୋ ବ୍ରଜମୋହନ, ନିଦା ବିଷ୍ଣୁର ସାପେ ମର୍ତ୍ତେ ଜନମ ଗୋ। ହେ ମର୍ତ୍ତ ବାସସ୍ଥାନ ପଦ୍ମବନ ମୋହନ ଗୋ, ମୋହନ ଗୋ, ମୋହନ ଗୋ। ମର୍ତ୍ତପୁରକେ ଜନ୍ମ ହେଇ ଆସଲେ। ହଁ। ସେହି ନିଦା ବିଷ୍ଣୁ ସାପ ପରି ମୁଇଁ ମର୍ତ୍ତପୁରକେ ଜନ୍ମ ହେଇ ଆସଲେ। କହେଲ। ହେଲେ ମର୍ତ୍ତପୁରକେ ଜନ୍ମ ହେଇ ଆସଲେ ଯେ, ହଁ। ମୁଇଁ କେନ ଥିଲି ଜାନିଛ? କେନ ଥିଲ? 16 ଦିନ ପଦ୍ମେ ବାସ, ଧର୍ମ ଦେବତାଙ୍କର ହେଲା ଆଦେଶ ଯେ। ହେ ଦିନେ ବୃଷଭାନୁ ପରବେଶ, କାଲିଆ ଗୋ, କାଲିଆ ଗୋ। ଜାନଲ ନାନୀ? ହଁ। ଯେତେବେଲକେ ସେହି ପଦ୍ମ ମରେ, ସେହି ପଦ୍ମ ଫୁଲେ ମୁଇଁ 16 ଦିନ ଯାକ ବସା କରିଥିଲି। ହଏଲା। ଜାନଲ ନାନୀ? ହଁ। ବୃଷଭାନୁ ରାଜାକେ ଇଦା ବିଷ୍ଣୁ ଆଦେଶ ଦେସନ୍। କାଁ ବୋଲି କରି? ଯେ ବୃଷଭାନୁ ରାଜା ସେଇ ପଦ୍ମବନକେ ଆସିଛନ୍। ହଁ। ସେ ପଦ୍ମବନକେ ଆସିକରି କାଣା କରିଛନ୍ ଜାନିଛ? କାଁ କଲେ? ଯେଉଁ ପଦ୍ମେ ଥିଲି ମୁହିଁ, ସେ ପଦ୍ମକୁ ପିତା ତୋଳି ଆଣଇ ଗୋ। ହେ ଗୃହେ ଚଞ୍ଚଳାକୁ ନେଲେ ଦେଇ କାଳିଆ ଗୋ, କାଳିଆ ଗୋ। ଜାନଲ ନାନୀ? ହଁ। ଯେତେବେଲକେ ମୁଇଁ ସେଇ ପଦ୍ମ ଫୁଲେ ବସା କରିଥିଲି, ହଁ। ବୃଷଭାନୁ ରାଜା ସେଇ ପଦ୍ମ ଫୁଲନୁ, ସେଇ ପଦ୍ମ ବନୁ ମତେ ପାଛୋଟିକରି ଆନିକରି, ହଁ। ନେଇକରି ଚଞ୍ଚଲା ମାତାକେ ଦେଇଦେସନ୍। ଗଲା। ଜାନଲ ନାନୀ? ହଁ। ଯେ ପଡ଼ା ଯାକିରି ସହଲ ପଡ଼ି ଯାସି। ହଁ। ନନୀ, ହଁ। ଯେ ବୃଷଭାନୁ ରାଜା ଘରନ ପରେ ଟୁକେଲ ଛୁଆଟେ ହେଲା ବୋଲିକରି, ହଁ। ପଡ଼ା ଯାକିରି ଯେତେବେଲେ ଚହଲ ପଡ଼ି ଯାସି, ହଁ। ଇ କଥାଟା ସୋଦ ପାଇ ଯାସନ୍ ନାରଦ। ହଁ। ନନୀ, ହଁ। କାଣା କରସନ୍ ଜାନିଛ? କାଁ କରସନ୍? ନାରଦ ପାଇବାର ତା ମନେ କହିଲେ କୁସର୍ବ କଥା ଯେ। ନନ୍ଦ ରାଣୀ ପାଇଲେ ବାରତା କାଳିଆ ଗୋ, କାଳିଆ ଗୋ। ଜାନଲ ନନୀ? ହଁ। ନାରଦ ଯେତେବେଲକେ ସୋର ପାଇ ଆସନ୍, ହଁ। ବାବୁ ବୋଲିଥିଲେ ତମକୁ କର୍ଣ୍ଣ ମନ୍ତ୍ର କେ ଦେଇଥିଲା ବୋଲିଛନ୍। କହେଲ। ନାରଦ ସୋର ପାଏସନ୍ ଆର୍ ଆଏସନ୍, ନାରଦ ମୋର୍ କନେ କର୍ଣ୍ଣ ମନ୍ତ୍ର ଦେଇଛନ୍। ହଁ, ହଁ। ସେନୁ ଯାକିରି ମୋର୍ କାନଟା ଶୁଭିଛେ। ହଏ। ହେଲେ କାନଟା ଶୁଭଲା, ହଁ। ଆଖି ନାଇଁ ଦେଖୁଥେଁ, ହଁ। କି ମୁଇଁ କିଛି ନାଇଁ ଖାଉଥେଁ। କହେଲ। ଜାନଲ ନନୀ? ଜାନଲ ନନୀ? ହଁ। ମା, ଇ କଥା ଯେତେବେଲେ ଚହଲ ପଡ଼ି ଯାଇଥିସି, ହଏ। ନନ୍ଦରାଣୀ ସୋର ପାଇ ଆସନ୍, ହଁ। ଯେ ବୃଷଭାନୁ ରାଜା ଘରନ ପରେ ଟୁକେଲଟେ ହେଇଛେ, ହଏ। ଯେ କିଛି ନାଇଁ ଖାଏବାର୍, ହଁ। କି କିଛି ନାଇଁ ଦେଖବାର୍। ହଏ। ମୁଇଁ ଦେଖି ଆସ୍ମି ବୋଲସନ୍। କହେଲ। ନନୀ, ବାବୁକେ ଗୁଟେ କାଖେ ପାଇ କରସନ୍, ହଁ। ଆର୍ ମତେ ଦେଖି ଆସନ୍। ହଏ। ନନୀ ଲୋ, ଆସନ୍ ଆର୍ କାଣା ବୋଲସନ୍ ଜାନିଛ? କାଁ ବୋଲସନ୍? ଦିଅ ତ ମତେ ଟିକେ, ମୁଇଁ ଧରି ଦେଖମି, କିଛି ପରି ନାଇଁ ଖାଏବାର୍, ହଁ। କି ଆଖି ନାଇଁ ଦେଖବାର୍। ହଏ ଲୋ। ମତେ ଟିକେ ଦିଅ, ଧରି ଦେଖମି ବୋଲସନ୍। ବାବୁକେ ଗୁଟେ କାଖେ ପାଇ କରିଥିସନ୍, ହଁ। ଆର୍ ମତେ ଗୁଟେ କାଖେ ପାଇ କରସନ୍। ହଏ। ନନୀ, ବାବୁକେ ଯେନ୍ ଖିରଟା ଖୁଏଇଛନ୍, ହଁ। ସେନୁ କାଣା ହେଇଛେ ଜାନିଛ? କାଣା ଲୋ? ଯଶୋଦା ଚିମ୍ପୁଡ଼ି କ୍ଷୀର। ଯଶୋଦା ଚିମ୍ପୁଡ଼ି କ୍ଷୀର। ମୋର ମୁଖେ ଦେଇ ଗଲେ ଆହାର ଯେ। ଏଥି ହେ ବାଜିଲା ଶ୍ରୀକୃଷ୍ଣଙ୍କର କାଲିଆ ଗୋ, କାଲିଆ ଗୋ। ନାଲୋ ନନେ। ମା ଯେତେବେଲେ ବାବୁକେ ଗୁଟେ କାଖେ ପାଇକରିକିରି ମତେ ପାଇ କରସନ୍। ହଏ। ନନେ, ବାବୁର ହାତଟା ମୋର୍ ଦେହେ ବାଜି ଦେଇଛେ। ହଁ। ନନି ଲୋ, ମା, ମୁଇଁ କାଣା ବାଜିଲା ବୋଲି କରି, ହଁ। ସେନୁ କାଣା ହେଇଛେ ଜାନିଛ? କାଣା ଲୋ? ନିଦ୍ରାରୁ ଉଠିଲା ପରି, ନିଦ୍ରାରୁ ଉଠିଲା ପରି, ଶ୍ରୀକୃଷ୍ଣ ମୁଖ ମୁଁ ନେତ୍ରେ ଦେଖିଲି। ହେ ବାଜିଲା ଶ୍ରୀକୃଷ୍ଣ ଦୋଳି କାଲିଆ ଗୋ, କାଲିଆ ଗୋ। ନାଲୋ ନନେ। ହଁ। ସେନୁ କାଣା ବାଜଲା ବୋଲି ମୁଇଁ ଯେତେବେଲେ ଦେଖିଛେଁ, ହଁ। ଆଘୁ ବାବୁକେ ଦେଖିଛେଁ। କହେଲ। ନନି, ପୂର୍ବ ଜନ୍ମରେ ମୁଇଁ ସତ୍ କରିଥିଲି। କ୍ୟା ବୋଲିକରି ସତ୍ କରିଥିଲ? ଯେତେବେଲେ କେ ମର୍ତ୍ତପୁରକେ ମୁଇଁ ଆଘୁ ଜନମ ହେଇଯିମି, ହଁ। ଆଘୁ ତମକୁ ଦେଖମି, ହଁ। ଆଘୁ ତୁମର ଅଠା ଖାମି ବୋଇଲେ, ହଁ। ମୁଇଁ ତେନେ ଯାଇକରି ମର୍ତ୍ତପୁରକେ ଜନ୍ମ ହେଇଯିମି, ହଁ। ବୋଲିକରି ବାବୁର ସାମନେ ସତ୍ କରିଥିଲି। କହେଲ। ନନି ଲୋ, ବାବୁ ବୋଲିଥିଲେ କେନ୍ ପୁରାଣ ଥି ଅଛେ? ପୁରାଣର ନାଁ କହେବ ବୋଲିଥିଲେ। କହେଲ। ଗୁପ୍ତ ଭାଗବତ ଠାରେ ଆବର ଦେଖିବ ହରି ବଂଶରେ ଗୋ। ଚୁର ଚିନ୍ତାମଣି ଦେଖ ଥରେ କାଲିଆ ଗୋ, କାଲିଆ ଗୋ। ନାଲୋ ନନି। ହଁ। ମା, ହେଲା କେଁ ପଚରେ ଦେଖ ତ। ଇହାଦେ ହେଲା। ହେଲା ଗୋ, ଘରକେ ନି ଆସନେ। କାଁ ହେଲା? ଘରକେ। ଘରକେ ଆନମୁ। ହଏ। ଆମେ ଘରକେ ନି ଆନୁ ଗୋ। ଛିରା, ତୁମେ ଭୁକେଲେ ମୋର୍ କେଁ ଗଲା? ନାଲୋ ନନି। ହେଲା ବୋଲୁଛନ୍। ହଁ। ନନି ଲୋ। କାଣା ହେଇଛେ? ହଏ। ଚାହଲି ହେଇଛନ୍ ଆଜକା। ଆଜ୍ ବେଲୁଦବା। ନନି, ହେଲା ବୋଲୁଛନ୍। ହେଲା। ହେ କଥା ମାନେ ଫେର୍ ପଚରାମି, ହେ ଗୋପୁରର କଥା ଫେର୍ ପଚରାମି। ପଛେ ତାଲି। ହେଲା ବୋଲୁଛନ୍। ହଁ। ନନି ଲୋ। କଲା କାହ୍ନୁ ବ୍ରଜ ବାଲକ, କଲା କାହ୍ନୁ ବ୍ରଜ ବାଲକ, ମୋର୍ ପଚାରିବାର କଥା କହେବ ଠିକ ବା। କଲା କାହ୍ନୁ ବ୍ରଜ ବାଲକ, ମୋର୍ ପଚାରିବାର କଥା କହେବ ଠିକ ବା। କଲା କାହ୍ନୁ ବ୍ରଜ ବାଲକ। କଟା ଫେର୍ ପଚରାମି। ମାଗୋ, କେତେ ଗୁଲଗୁଲା କରସ। ହେ ଗୁପେ ତୁମର ନାଭି କାଟିଲେ ଗୋ, ସେ କଥାଟା କହେବ ବୋଲେ। ଗୁପେ ତୁମର ନାଭି କାଟିଲେ ଗୋ, ସେ କଥାଟା କହେବ ବୋଲେ। ଆ ଶୁଣିବାକେ ଭରତ ବୋଲୁଛେ ଚିତ୍ତ, କଲା କାହ୍ନୁ ବ୍ରଜ ବାଲକ। ପଚାରିବାର କଥା କହେବ ଠିକ, କଲା କାହ୍ନୁ ବ୍ରଜ ବାଲକ। ନା ଲୋ ନାନୀ, ହଁ। ଯେଉଁ ନାଭି ନାଡ଼ରୁ ପୁଣ ବା କୋଟି ବ୍ରହ୍ମା ହେଲେ ଉତ୍ପନ୍ନ। ଯେଉଁ ନାଭି ନାଡ଼ରୁ ପୁଣ ଗୋ କୋଟି ବ୍ରହ୍ମା ହେଲେ ଉତ୍ପନ୍ନ। ଆ ସେ ନାଭିକେ କାଣା କରିଥିଲା ତ, କଲା କାହ୍ନୁ ବ୍ରଜ ବାଲକ। ମୋର ପଚାରିବା କଥା କହିବ ଠିକ, କଲା କାହ୍ନୁ ବ୍ରଜ ବାଲକ। ନା ଲୋ ନାନୀ। ହଁ। ବାବୁର ଗୋପୁରେ ଯେ ନାଭିକେ କାଟଲେ, ହଁ। ସେ ନାଭିକେ କାଣା କରିଥିଲେ ଯେ କହେବେ? କହେଲ। ଆର୍ ଏକଲା ନାଭି ନି ଆସେ। ଫେର୍ କାଣା ଆସିଥିଲା? ତାର ସାଙ୍ଗେ କାଣା ଆସିଥିଲା ଜାନିଛ? କାଣା? ତୁମର ମାଳ ଫୁଲ ଥିଲା ତ ରହି, ତାକେ କାଣା କଲ ମାଧୋଇ? ଏଠୁ ବୋଲୁଛେ କହିଦେବ ତ, କଲା କାହ୍ନୁ ବ୍ରଜ ବାଲକ। ପଚାରିବା କଥା କହେବ ଠିକ, କଲା କାହ୍ନୁ ବ୍ରଜ ବାଲକ। ନା ଲୋ ନାନୀ। ହଁ। ନାଭିକେ କାଣା କରିଥିଲେ ଯେ କହେବେ? ହଁ। ଆର୍ ତାକର୍ ମାର ଫୁଲଟା ଯେନ୍ ଆସିଥିଲା, ହେ ଫୁଲ କାଣା ହେଇଥିଲା ଯେ କହେବେ, ନାଭି କାଣା ହେଇଥିଲା ଯେ କହେବେ? ଏଟା କେନ୍ ପୁରାଣ ଥି ଅଛେ? ପଚରେଇ ଆସ ତ। ବାବୁ ଗୋ। କାଁ ହେଲା? ତମର ନାଭି ଯେନ୍ କାଟିଥିଲେ ଗୋ, ହଁ। ହେଟା କାଣା ହେଇଥିଲା ଯେ କହେବ? କେନ୍କେ ଫିକି ଦେଇଥିଲେ କି କେନ୍ ମୂଷା ଖେଲା, ବିଲେଇ ଖେଲା, କାଣା ହେଲା ଯେ କହେବ? ଖାଲି ନାଭି ଏକଲା ନି ଆସି, ତମର ମା ଯେନ୍ ଫୁଲଟା ହେଇଥିଲା, ହେ ଫୁଲ କାଣା ହେଇଥିଲା ଯେ କହେବ, ଆର୍ କେନ୍ ପୁରାଣ ଥି ଅଛେ ଯେ କହ। ବାବୁ। ଜୀବନ ଖାଇମି ତମର ଆଜକା। ଗୋପୁରେ ତୁମର ଯେନ୍ ନାହି କାଟିଥିଲେ, ତୁମର ନାହି ସାଙ୍ଗେ ତୁମର ମାର ଫୁଲ ଗଲି ଆଇଥିଲା। ହଏ। ସେ ନାହି କାଣା କଲ ଆର୍ ତୁମର ମାର ଫୁଲ କାଣା କର ବୋଲଛନ୍। କହିଦେ କାଣା କାଣା କଲା ଯେ। ଏ, ଫୁଲକେ ନେନୁ ଆର୍ ଖଜାରେ ତୁପି ଦେନୁ। ତୁଇ ନେଇଥିଲୁ ହେ ଶୁଆ। ଯେନ୍ତା ପଚରେ ଯା ଚୁପଚାପ କହ, ବାର ଆଡ଼େ ହଲେ ନି ମାର। ଆରେ ନାଇଁ କେ ବାରି ଆଡ଼େ ଫିକି ଦେନୁ ନା। ଆଗୋ ଯେନ୍ତା ପଚରା ହେଇଛେ କହ। ଜାନିଛ ତ କହ ନା, ଚୁପଚାପ ନିକଲ ଇନୁ ପଳ। ବୁଆଇ ବିଲେଇକେ ଦେଖ ତୋରେ କେନ୍ତା ଆଗେ ଛେକି ହଉතුସି। ଆମର ଘରେ ରୁବାବ ନାଇଁ ଚଲେ। ବାବୁ। ଉଲିହାବେ କି ମାର ପଡ଼ବା। ଗୋପୁରେ ତୁମର ନାହି କାଟଲେ, ନାହିଟା କାଣା ହେଇଥିଲା? ଆର୍ ନାହି ସାଙ୍ଗେ ତୁମର ମାର ଫୁଲ କାଣା ହେଇଥିଲା? ତୁମର ମାର ଫୁଲ କାଣା ହେଇଥିଲା ବୋଲୁଛନ୍। ଆଗୋ ଶୁଭା ଓ ଦ୍ୱାପର ଶୁଣ ତୁ ତତ, ଅଭି କହିଲେ ଅବଧୂତ। ଶୁଭାରୁ ଦ୍ୱାପର ଶୁଣ ତୁ ତତ, ଅଭି କହିଲେ ଅବଧୂତ। ବସୁଦେବ କହିଲେ ବ୍ରହ୍ମା ସୁତ, ପାର୍ବତୀଙ୍କୁ ପଞ୍ଚାନନ। ଶ୍ରୀକୃଷ୍ଣ ଜନମ ହେବା ଉପକ୍ଷଣ, ଆଗୋ ଶ୍ରୀକୃଷ୍ଣ ଜନମ ହେବା ଉପକ୍ଷଣ। ସୁପ ପରଖିତ ଜାଣ ହେ ସୁଜନ, ସୁପ ପରଖିତ ଜାଣ। ସୁପ ପରଖିତ ଜାଣ ହେ ସୁଜନ, ସୁପ ପରଖିତ ଜାଣ। ଆଗୋ ଯେତେବେଲେ କୃଷ୍ଣ ଜନମ ହେଲେ, ବସୁଦେବ ନେଇ ଗୋପେ ଛାଡ଼ିଲେ। ଯେତେବେଲେ କୃଷ୍ଣ ଜନମ ହେଲେ, ବସୁଦେବ ନେଇ ଗୋପେ ଛାଡ଼ିଲେ। କାଟିଲା ନାଭିଟି ଦେବଦତ୍ତ ଶଙ୍ଖ ହୋଇଅଛି, ମାଇଗୋ ଆବର ଫୁଲର ଗୁଭା। ଚନ୍ଦ୍ରହାସ ବୋଲି ଅସ୍ତ୍ରତା ହୋଇଛି, ଆଗୋ ଚନ୍ଦ୍ରହାସ ବୋଲି ଅସ୍ତ୍ରତା ହୋଇଛି। ତାହା ବିଜୁଳିର ପ୍ରଭା ସଜନୀରେ, ତାହା ବିଜୁଳିର ପ୍ରଭା, ତାହା ବିଜୁଳିର ପ୍ରଭା ସଜନୀରେ, ତାହା ବିଜୁଳିର ପ୍ରଭା। ଆଗୋ ଦେବଦତ୍ତ ଶଙ୍ଖ ଘେନି ଅର୍ଜୁନ, ମହାଭାରତେ ଆରମ୍ଭିଲେ ରଣ। ଦେବଦତ୍ତ ଶଙ୍ଖ ଘେନି ଅର୍ଜୁନ, ମହାଭାରତେ ଆରମ୍ଭିଲେ ରଣ। ଶଙ୍ଖରେ ବାଜଇ ଯେ ଭେଦି ତୁନି, ଦିଶୁଛନ୍ତି ସତେ ସେ ଧନୁଧାରୀ ଯେ ଚନ୍ଦ୍ରହାସ ଅସ୍ତ୍ର ଜାଣ। ଆଗୋ ଶିବ ରଖିଥିଲେ ରାବଣକୁ ଦେଲେ, ଆଗୋ ଶିବ ରଖିଥିଲେ ରାବଣକୁ ଦେଲେ। ଏ କଥା ଅଛି ପ୍ରମାଣ ରାଧା ମାଇ, ଏ କଥା ଅଛି ପ୍ରମାଣ, ଏ କଥା ଅଛି ପ୍ରମାଣ ରାଧା ମାଇ, ଏ କଥା ଅଛି ପ୍ରମାଣ। କେନ୍ ପୁରାଣନେ କେତେ ପୃଷ୍ଠାରେ ଅଛେ ବୋଲୁଥିଲେ। କହିଦେମା ରହ, କେନ୍ ପୁରାଣନେ କେତେ ପୃଷ୍ଠାରେ ଅଛେ ଯେ। ଆଗୋ ଜ୍ଞାନ ମାର୍ଗ ଖଣ୍ଡ ପର୍ବକୁ ଦେଖ, ଚିତ୍ରବନ୍ଧ ଶାସ୍ତ୍ରେ ତାହା ଉଲ୍ଲେଖ। ଜ୍ଞାନ ମାର୍ଗ ଖଣ୍ଡ ପର୍ବକୁ ଦେଖ, ଚିତ୍ରବନ୍ଧ ଶାସ୍ତ୍ରେ ତାହା ଉଲ୍ଲେଖ। ଗଣେଶ ଗୀତାରେ କଥା ରହିଛି, ଆଗୋ ଗଣେଶ ଗୀତାରେ କଥା ରହିଛି। 21 ପୃଷ୍ଠାରେ ଯାଇ ରାଧା ମାଇ, ଜୟଦେବ ଗୀତେ କହି, ଜୟଦେବ ଗୀତେ କହି ରାଧା ମାଇ, ଜୟଦେବ ଗୀତେ କହି। ସଖା, ଯେତେବେଲେ ଗୋପୁରେ ମୋର୍ ନାହିକେ କାଟିଥିଲେ, ମୋର୍ ନାହି ଦେବଦତ୍ତ ଶଙ୍ଖ ହୋଇଥିଲା। ଆଉ ମୋର୍ ମାର୍ ଫୁଲଟା ଚନ୍ଦ୍ରହାସ ଅସ୍ତ୍ର ବନିଥିଲା। ସେ ଚନ୍ଦ୍ରହାସ ଅସ୍ତ୍ର ଶିବ ରଖିଥିଲେ, ରାବଣକେ ଦେଇଥିଲେ। ହେଲା କାଁ ଟିକେ ପଚରା। ନା ଲୋ ବହୁ। ୱା। ମା, ଇହାଦେ ହେଲା। ହେଲା ନା ଯେ ଘରକେ ଯାଅ ନା ବୋଲ। କାଁ ହେଲା? ମା, ହେଲା ନା ଯେ ଘରକେ ଯାଅ ନା।